ତୁଇ ମୋର୍ କେନେ ଝଗଡ଼ା ଲାଗୁଛେ? ଦେଖ, ମୁଇଁ ବୁଝଉଛେଁ, ଦେଖ। ରାହୁଲଟା ଯେନ୍ତା ମୋର୍ ପିଲା। ହଁ। ଲାଇକ୍ ଟେ ଦବ। ରାହୁଲର ମା ମୋର୍ ବହୁ। ଆରେ ବହୁ କାଣା ଖେଲେ କେତେ ଲୋକଙ୍କର ଭିଡିଓ ମାନକେ ଲାଇକ୍ ଦଉଛ, ସବସ୍କ୍ରାଇବ୍ କରୁଛ, ଅଧା ପେନ୍। ମୋର୍ ଭିଡିଓ କେ ଲାଇକ୍ ନି ଦେବା, ଲାଇକ୍ ଟେ ଦବ, ସବସ୍କ୍ରାଇବ୍ କରବ ଚ୍ୟାନେଲ୍। ମୁଇଁ କିନି ଅଲଗା ଅଲଗା ପିଟି ଦେଲି। ଦେଖ। ସେ ଯେନ୍ତା ବି କରୁ, ଯେନ୍ତା ବି କରୁ। ଖାଲି ଟୁକେଲ୍ ମାନଙ୍କର ଖାଲି ଦେଖୁଛ। ଦେବତା। ମତେ ସବସ୍କ୍ରାଇବ୍ କର ମୋର୍ ଚ୍ୟାନେଲ୍ କେ। ସପୋର୍ଟ କର ଟିକେ। ଚାକିରି ପିଟବାଟା ଭଲ କଥା ହେ? ଏ ସାବିତ୍ରୀ ଉପାସ ବୋଲିକିରି ତମେ ଉପାସ କରି ପକାବ, ଦିନେଟା ପୂଜା କରି ପକାବ, ଆର୍ ତାର ଧୁଇଲା ଗୋଡ଼ ନୁ ପାନିଟାକେ ପିଇକିରି କେତେ ସତୀ ସାବିତ୍ରୀ ଦେଖେଇ ହେବ। ଆର୍ ବାକି ଦିନ ମାନେ କୁଚକୁଚା କରି ପିଟୁଥିବ। ମା, ହେ କଥାଟା ଜାନିଛୁ କି ନାଇଁ ଜାନି? ହେ ସାବିତ୍ରୀ ତାର ସତୀତ୍ୱ ଲାଗି ହେ ଯମର ମୁହୁଁ ନୁ ଘିଚି ଆନିଥିଲା ତାର ବରକେ। ଆର୍ ତମେ ଯେନ୍ ପ୍ରକାର ବ୍ୟବହାର କରୁଛ ନି, ନିଜେ ତ ପିଟି ମାରିକିରି ତମେ